ରାନ୍ଧବି। ଚାଲୁନ୍, ଆଜ୍ ଭିଡିଓ ଷ୍ଟାର୍ଟ ହଉଛେ ଆମର୍ ଘରନୁ। ଆଉ କିଛି ନି, ଚଲ, ମତେ ଭୋକ୍ ଲାଗଲାନ, ଟିକେ ଖାଏମା ଆଉ ଦେଖମା କେନ୍ତି ଯାଉଛେ, ହେଲା। ଫାର୍ଷ୍ଟ ଦିଟା ଅଖରୋଟ ଖାଇ ପକାମା, ଏନ୍ତି। ଫିର୍ ସୁଜି ଖାଏମା, ଖାଇ ସାରଲେ କଥା ହେମା। ଆଉ ଦେଖ ସାଙ୍ଗମାନେ, ଆମେ ଇନ ଅଛୁଁ ଏଛେନ୍, ବୁରୋ ଖାଇବାର୍ ଲାଗି ଅଟକିଛୁଁ, ବୁରୋ ଖାଇବାର୍ ଲାଗି ଅଟକିଛୁଁ ମଝା ରାସ୍ତା ଥି। ଦେଖ, ରହ, ଦେଖ। ଦେଖ କେତେ ସାରା, ଜୁମ୍ କରି କରି କେତେ ସାରା ଦେଖ, ପୁରା ବୁରୋ ଭରି ଯାଇଛେ ପୁରା ରାସ୍ତା ତରା ବି। ଆମେ ଅଟକିକିନା ବୁରୋ ଖାଉଛୁଁ। କେତେ ସୁନ୍ଦର ଦିଶୁଛେ ଫିର୍। ଫ୍ରେଣ୍ଡସ୍ କହିଦିଅନି। ଏ ବେଟାରେ କେତେ ସାରା ମଜା ଆଉଛେ।